ଜୁହାର, ମୁଇଁ ବିଘ୍ନନାଶିନୀ ସାମନ୍ତରା। ମୋର୍ ଆଜିର୍ କବିତା ହଉଛେ ନୂଆଖାଇ ଉପରେ। ଆସିଗଲା ଭୁଦୋ ମାସ୍ ଗଣେଶ ଚତୁର୍ଥୀ ବାସି, ହେବା ଆମର୍ ନୂଆଖାଇ। କେଡ଼େ ଉସ୍ନାକେ ଟାକିଛୁଁ ଆମେ ଇ ଦିନ୍କେ, ଗୁଟେ ଠାନେ ଠୋଲ୍ ହେଇକରି ଭାଇ ଦାଇ ନୂଆ ଖାଏମୁ ହସି ହସି। ନୂଆଖାଇ ଆମର୍ ଏନ୍ତେ ତିହାର୍, ରାଗ୍ ରିସ୍ମି ସବୁ କରିଦେସି ଦୂର୍। ରକତ୍ ଖିସ୍ସି ରକତ୍କେ ଗୁଟେ ଠାନେ ଜୋଟ୍ କରିଦେସି, ଭିତଲା ଖୁସିକେ ସବୁ କରିଦେସି ସୋର୍। ନୂଆଖାଇ ଦିନେ ଭୋଗ୍ ଲାଗ୍ବା ମା ସମଲେଇ ପାଖେ, ନୂଆ ଚାଉଲର୍ ଖିରି, ମାଇନ୍ ମନସା କେତନି କେତେ ପିଠା। ଘର୍ ଦୁଆର୍ ମହ ମହ ବାସୁଥିବା, ଯେତେ କାମ୍ ବୁତା କରୁଥିଲେ ଭିଲ୍ ମାର୍ ନାଁକେ ସୁମରି ଦେଲେ କେବେ ନାଇଁ ଲାଗେ ଅଥା। ଗୁଡ଼େ ପାଏଁଝଲ୍ ଛମ୍ ଛମ୍ କରି, ହାତେ ରୁନ୍ଝୁନ୍ ଚୁଡ଼ି, ଅନ୍ଧାରୁ ଉଠି ବହବୁହା ସେନ୍ ମୁଲକି ହସି ପିନ୍ଧି ଦେଇଥିବେ ସମ୍ବଲପୁରୀ ଶାଢ଼ୀ। ଭାବିଦେଲେ ମା ନୂଆଖାଇ କଥା, ମନ୍ ଯାଉଛେ କେତେ ଉସ୍ନାକେ ଭାସି। କେତେ ଭେଟ୍ଘାଟ୍ ଜୁହାର୍ ଆଶୀର୍ବାଦ, ବଡ଼୍ ଛୋଟ୍ ସଭେଁ ଗୁଟେ ଠାନେ ବସି ବସି। ମା ଗୋ ମୋର୍ ସମଲେଇ ମା, କରୋନାକେ ଡରି ମନ୍ଟା ହେଉଛେ ଉନା। ଲକଡାଉନ ହେଲେ ନୂଆଖାଇର୍ ଖୁସି କମିଯିବା ବୋଲି ଲାଗୁଛେ ତ ତନାଘନା। ଦେଶେ ବିଦେଶେ ଉଡୁଛେ ବାନା, ନୂଆଖାଇ ଆମର୍ ପଶ୍ଚିମ ଓଡ଼ିଶାର୍ ବଡ଼େ ପରବ୍, ଆମର୍ ଗରବ୍, ଭାଇଚାରା ଆମର୍ ଜାତି ଧରମର୍ ମିଟେଇ ଦେସି ଗାର୍। ସଭେ ମିଶିଗୁଲି ମାନସୁଁ ଆମର୍ ନୂଆଖାଇକେ, ମା ସମଲେଇ ସବୁ ବିପତାନୁ କରବୁ ତୁଇ ପାର୍। ଆମର୍ ଦେଶୀ ଖାଏତ୍ ଖିରି କାକରା, କଡ୍ଡି ସରସର୍ ଆମିଲା ତୁନ୍, ହେଣ୍ଡୁଆ ସରସର୍ ମାଖନ୍ ସାରୁ ଶାଗ୍, ଗୁଲିଆ ଗୁଲି ତରକାରୀ ହେଇଥିସି କେଡ଼େ ପାଗ୍। ସୁରୁ ସୁରୁ ରସବରା ଥିପେଇ ଦେସି ଲାଲ୍, କାହିଁ ସରି ହେବା ବିଦେଶୀ କାନା, ଯେତେ କିନ୍ଦ୍ର ହୋଟେଲ ହୋଟେଲ ସାର୍। ମା ସମଲେଇ ସାହା ହେଇଥା ଗୋ, ଆମର୍ ସମକିରର୍ ମନ୍ ଜାନି, ନୂଆଖାଇ ଆମେ କୁଟୁମ୍ ବାଟୁମ୍ ସଙ୍ଗେ ଅଏନ୍ ମାନମୁ, ରହିଛୁଁ ତ ଦିନ୍ ଗନି ଗନି। ମା ସମଲେଇ ଗୁହାରି କରୁଛୁଁ ତତେ, କରୋନା ବିପତାନୁ ପାର୍ କରି କରି ହେଇଥା ମା ସାହା। ତୋର୍ ବିନୁ ଆର୍ କିଏ ଅଛେ ମା, ବିପତେ ଦେଖାବା ରାହା, ମା ବିପତେ ଦେଖାବା ରାହା, ମା ବିପତେ ଦେଖାବା ରାହା।